ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ତ ଆସନ୍, ଆରମ୍ଭ କର୍ମା ଆଜିର ଭ୍ଲଗ୍। ଏଟା ମୁଇଁ ବତରେଇଛେଁ ବିରି, ଆଉ ଏଟା ନିକେ ମୁଇଁ ଟିଫିନ୍ ଲାଗି ବନାମି ଦହିବରା। ଦହିବରା ବି ବନାମି ଆଉ ସାଧା ବରା ବି ବନାମି। ଆଉ ଇହାଦେ ନିକେ ଦେଖୁନ୍, ଇଟା ଚାଲିଛେ ଆମର୍ ଘରେ ଇଲେକ୍ଟ୍ରିକ୍ କାମ୍। ଆଉ ଯେନ୍ଟା ମାନେ ପୁରୁଣା ଇଲେକ୍ଟ୍ରିକ୍ ସବୁ ଥିଲା ନିକେ, ସେଟାକେ ମାନେ ଅଲଗେଇ କରି ସବୁ ନୂଆ ରିପେୟାରିଂ କରୁଛନ୍ ସବୁ, ଆଉ ନୂଆ ନୂଆଟା ଲଗଉଛନ୍। ତ ଇଟା ବୋଧେ ଲାଗିଯିବା 4-6 ଦିନ୍। କାଁ ହେଲେ କି ନିକେ ଯେନ୍ ମାନେ କାମ୍ କରୁଛନ୍, ସେମାନେ ଦିନେ ଛଡ଼ା ଦିନେ ଆଉଛନ୍। ତ ସେଥିର୍ ଲାଗି ବୋଲିକରି 3-4 ଦିନ୍ ଲାଗିଯିବା, ତ ସପ୍ତାହଟେ ଲାଗିଯିବା ବାଗିର୍ ଲାଗୁଛେ। ଆଉ ଘର୍ ନିକେ ବହୁତ୍ ଟିକେ ଅପରିଷ୍କାର ଲାଗୁଛେ ସବୁଆଡ଼େ, ମାନେ ଦେଖୁନ୍ କେତେ କେଚଡ଼ା ଜଗଡ଼ା ଲାଗୁଛେ ଯେ। ଆଉ ସବୁ ନିକେ ମାନେ କମ୍ପ୍ଲିଟ୍ ନାଇଁ କଲେ ଘର୍ ଦୁଆର୍ ସଫା ବି କରି ନାଇଁ ହୁଏ। ସେଥିର୍ ଲାଗି ବୋଲିକରି ମୁଇଁ ଟାକିଛେଁ, ଦେଖାଯାଉ କେତେ ଦିନ୍ ଲାଗ୍ବା ଯେ ଏନ୍ତା ଅବସ୍ଥାରେ ଚଲବାର୍ କେ ପଡ଼ବା। ଇନ ମୁଇଁ ବାଟି ଦେଇଛେଁ ବିରିକେ, ଆଉ ଖାଲି ବିରି ବତରାଲେ ନିକେ ବହୁତ ସଫ୍ଟ ହେସି। ତାପରେ ଇନ ମୁଇଁ ନେଇଛେଁ ଓମଫେଡ୍ ଦହି ଗୁଟେ ପ୍ୟାକେଟ୍, ତ ଅଧା ନେଇଛେଁ। ଆଉ ଏଥିରେ ମାନେ ଯେତ୍କି ଦରକାର ପାଏନ୍ ଟିକେ ମିଶେଇଦେମା, ମାନେ ବେଶୀ ମୋଟା ବି ନି କରେ କି ବେଶୀ ପାନିଆ ବି ନି କରେ, ଯେନ୍ତା ଦହି ବରାଟା ଭଲ୍ ଲାଗ୍ବା ସେନ୍ତା କର୍ମି। ଆଉ ଅଧା ଦହି ନେଇକେ ମୁଇଁ ରଖିଦେଇଛେଁ, ଯଦି ଦରକାର କରବା ପଛେ ଆଡ଼୍ କଲେ ବି ଦହି ଚଲସି। ତ ଇନ ମୁଇଁ ଯେତ୍କି ଦରକାର ସେତ୍କି ପାଏନ୍ ଦେଇଛେଁ ଆଉ ନୁନ୍ଟା ଦେଇଦେଇଛେଁ। ଆଉ ବିରିକେ ବି ଇନ ଫେନି ଦେମି ନୁନ୍ ଟିକେ ଦେଇକରି। ନୁନ୍ ଦେଇକରି ଫେନି ଦେମି, ତାପରେ ଦହିବରା ଲାଗି ଆଗେ ବନେଇଦେମି। ତାପରେ ମୁଇଁ ମାନେ ସାଧା ବରା ଲାଗି ଆଉ ଟିକେ କାଣା ମିଶେଇକରି ଇନ ବନାମି, ପିଆଜ ପୁଜି, ମେର୍ସିଙ୍ଗା ପତର୍ ପୁତ୍ରି। ତ ଇନ ମୁଇଁ ଫେନି ଦଉଛେଁ। ଆଉ ଖାଲି ବିରି ନିକେ ଯଦି ଚିକନ୍ କରି ବାଟି ହେଇଛେ ବୋଲେ ବହୁତ ବଢ଼ିଆ ସଫ୍ଟ ହେସି, ଆଉ ଭଲ୍ ଭାବେ ମାନେ ଫେନ୍ ବି ଆଏସି। ଇନ ନିକେ ମୁଇଁ ମାନେ ଫୋନ୍ଟାକେ ମୁଇଁ ଟ୍ରାଇପଡ଼୍ରେ ନାଇଁ ଲଗେଇନ, ଗୁଟେ ହାତେ ଧରିଛେଁ ଆଉ ଗୁଟେ ହାତେ ଫେନୁଛେଁ, ତ ଟିକେ ସୁବିଧା ନାଇଁ ଲାଗ୍ବା। ଇନ ପିଠଉ ନିକେ ଫେନିକରି ରଖିଦେଲି, ତାପରେ ଦହିକେ ପରଝିଦେଲି, ଇଆଡ଼େ ତେଲ୍ ବି ବସେଇଛେଁ। ତାପରେ ବରା ବି ଇହାଦେ ଛାନିଦେମି, ତେଲ୍ ଗରମ୍ ହେଇଗଲାନ। ତ ଇନ ବରା ଦେଇଛେଁ, ଆଉ ବରା ବନାବାରଟା ନିକେ ନାଇଁ ଦେଖେଇ ପାରଲି। ଏଇଟା ତ ମୁଇଁ କେତେ ଥର ବନାବାର ଦେଖେଇଛେଁ ବି, ଆପଣମାନେ କେତେଟା ଭିଡ଼ିଓରେ ଦେଖିଥିବେ। ଆଉ ଇନ ଟିକେ ମାନେ ବେଶୀ ରେଡ୍ କଲର୍ ବି ନାଇଁ କରୁ, କାଏଁ ହେଲେ କି ଦହିରେ ପକାବାର ଅଛେ। ଦହି ବରା ନିକେ ମାନେ ବନାବାର୍ ଲାଗି ସୁବିଧା ଲାଗ୍ସି, ଯେନ୍ ମାନେ ବୁଝସନ୍ ଖାଏବାରଟା। ଆମର୍ ତ ସମସ୍ତେ ବୁଝସନ୍, ସମସ୍ତଙ୍କୁ ପସନ୍ଦ ଆମର୍ ଦହି ବରା। ତ ସେଥିର୍ ଲାଗି ମୁଇଁ ବେଶୀ ବନେଇ ଦେସି, ଯେନ୍ଟାକି ଦୁଇ ଥର ତିନି ଥର ଟିଫିନ୍ରେ ହେଇଯାଏସି। ମାନେ ଉପର ବେଲେ ବି ଖାଇପାରବେ, ସକାଲେ ବି ଖାଇପାରବେ, ଆଉ ଫ୍ରିଜରେ ରଖିକରି ବି ଖାଇପାରବେ ଦିନେ 2 ଦିନ। ତ ଇନ ହେଇଗଲାନ, ଦେଖୁନ୍ ଏତ୍ରିଆ କର୍ମା। ତ ଇନ ଆମେ କାଢ଼ିଦେମା। ଆଉ ଏଇଟା ତେଲ୍ ନୁ ବାହାର କରାଲା ପରେ ନିକେ, ତାପରେ ଇନ ମୁଇଁ ଥଣ୍ଡା ପାଏନ୍ ନେଇଛେଁ, ଥଣ୍ଡା ପାଏନ୍ରେ ପକେଇଦେମା, ଯେନ୍ଟାକି ମାନେ ତେଲ୍ ଅଂଶଟା ବି ପଲେଇ ଯିବା ଆଉ ବରାଟା ସଫ୍ଟ ହେଇଯିବା। ଆଉ ଦହିରେ ନିକେ ମୁଇଁ ଟିକେ ମେର୍ସିଙ୍ଗା ପତର୍, ଶୁଖା ମିର୍ଚା ଆଉ ପଞ୍ଚ ଫୁଟନ୍ ପରଝି ଦେଇଛେଁ। ବାକି ଦହି ବରାରେ ବିଲକୁଲ କିଛି ବି ନାଇଁ ପରଝିଲେ ବି ଚଲସି। ମତେ ନିକେ ଏଥିରେ ବାସ୍ନାଟା ଭଲ୍ ଲାଗ୍ସି, ସେଥିର୍ ଲାଗି ବୋଲିକରି ମୁଇଁ ଦେଖୁନ୍ ମେର୍ସିଙ୍ଗା ପତର୍ ପୁରା ସର୍ ସର୍ କରି ପରଝି ଦେଇଛେଁ। ଆଉ ଏଇଟା ଦେଖୁନ୍, ମାନେ ଟିକେ ପାନି ରହେଲା ପରେ ନିକେ ଏଟାକେ ଚିପି ଦେମା। ଦୁଇ ହାତେ ଚିପିବେ, ମୁଇଁ ଗୁଟେ ହାତେ ମାନେ ଫୋନ୍ ଧରିଛେଁ ବୋଲିକରି ଗୁଟେ ହାତେ ଏଟା ଚିପୁଛେଁ। ତ ପାଏନ୍ଟା ଟିକେ ବାହାର କରିଦେବେ, ତାପରେ ଦହିରେ ପକେଇଦେବେ। ତାପରେ ଇନ ମୁଇଁ ଦେଇଛେଁ ଆଉ ଥରେ ବି। ତ ଏନ୍ତା କରି ସବୁକେ ଛାନି ଦେମା ଆଉ ଦହିରେ ପକେଇଦେମା। ତ ଦହିରେ ନିକେ ସବୁ ଦହିଟା ଭେଦି ଯିବା ଦେଖୁନ୍। ଆଉ ବରା ସଫ୍ଟ ହେବାର୍ କଥା, ନାଇଁ ହେଲେ ଟାଣ୍ ହେଇଗଲେ ବିଲକୁଲ ବି ଭଲ୍ ନାଇଁ ଲାଗେ ଦହି ବରା। ତ ମୋରଟା ବହୁତ ହିଁ ସଫ୍ଟ ହେଇଥିଲା। ଆଉ ଚାଉଲ୍ ବେଶୀ ନାଇଁ ଦେବେ, ଚାଉଲ୍ ବେଶୀ ଦେଲେ ପୁରା ଟାଣ୍ ହିଁ ହେବା। ଆଉ ଏଇଟା ସାଧା ବରା ବନେଇଛେଁ, ଏଥିରେ ଟିକେ ମାନେ ପିଆଜକେ ଚୁନ ଚୁନା କରି କାଟି ଦେଇଛେଁ, ଆଉ ମେର୍ସିଙ୍ଗା ପତର୍, କଞ୍ଚା ମିର୍ଚା, ଧନିଆ ପତର୍ ଦେଇକରି। ଆଉ ଖାଲି ବିରିକେ କରବେ ନିକେ ବହୁତ ଟେଷ୍ଟ ଲାଗ୍ସି। ଆଉ ଚାଉଲ୍ ବେଶୀ ମିଶେଇ ଦେବେ, ଟିକେ ଚାଉଲ୍ ବରା ବାଗିର୍ ଲାଗ୍ସି, ଭଲ୍ ନାଇଁ ଲାଗେ, ଟାଣ୍ ଲାଗି କରି। ତ ମୁଇଁ ଯଦି ବିରି ବରା କି ଦହି ବରା କରମି ନିକେ, ମୁଇଁ ଖାଲି ବିରି ହିଁ ବୁତରାସି। ତ ଇନ ରେଡ଼ି ହେଇଗଲା ମୋର୍ ବରା, ଆଜିର ଟିଫିନ୍। ଦହି ବରାରେ ନିକେ ଆପଣମାନେ ଯେନ୍ତା ପସନ୍ଦ ସେନ୍ତା ଖାଇପାରବେ, କି ଆଲୁଦମ୍ ବି ବନାଲେ ବି ମାନେ ଭଲ୍ ଲାଗ୍ସି। ତାପରେ ଇନ ମିନ୍କି ପିଆଜ ବି କାଟିକରି ଖାଇପାରବେ, ଧନିଆ ପତର୍ ପୁତରା। ମୁଇଁ ନିକେ ଜିରା ଗୁଣ୍ଡ, ମିର୍ଚା ଗୁଣ୍ଡ ଆଉ ଟିକେ ସୈନ୍ଧବ ନୁନ୍ ଦେଇକରି ଆମେ ଖାଏସୁଁ ପ୍ରାୟତଃ। ଆଉ ଯଦି ଯାହାକେ ଯେନ୍ଟା ପସନ୍ଦ ଲାଗ୍ବା, ନିଜର ଇଚ୍ଛା ଅନୁସାରେ ଖାଇପାରବେ। ଦହି ବରା ନିକେ ହେନ୍ତା ହିଁ ଭଲ୍ ଲାଗ୍ସି, ଯେନ୍ମାନେ ଦହି ପସନ୍ଦ କରସନ୍। ତ ଇଟା ଥିଲା ଆଜିର ଟିଫିନ୍। ତ ଇହାଦେ ଟାଇମ୍ ହଉଛେ 9 ବାଜିଲାନ, ଗଧା ପଧା ସରିଗଲାନ। ତ ଇଟା ରାନ୍ଧମା ଇହାଦେ, ଆଉ ରାତିରେ ନିକେ ପଖାଲ୍ ଅଛି। ତ ଦେଖୁଁ କେତେ କେତେ ଅଛି କାଣା, ନାଇହେଲେ ଗରମ ପଖାଲ୍ ଟିକେ ରାନ୍ଧମି। ତ ଚାଲ ଆରମ୍ଭ କର୍ମା ଟିଫିନ୍ ପତର୍ ଖାଇକରି। ଇଟା ହଉଛେ ସନ୍ଧ୍ୟା ଟାଇମ୍‌ର ଭିଡିଓ। ଆଉ ମୁଇଁ ନିକେ ମାନେ ରନ୍ଧାବଢ଼ାର ଆଉ ଭିଡିଓ ନାଇଁ ବନେଇନ, କାଏଁ ହେଲେ କି ମାନେ କିଚେନ୍‌ରେ ଇଲେକ୍ଟ୍ରିକ୍ କାମ୍ ଚାଲୁଥିଲା, ସେଥିର୍ଲାଗି ବୋଲିକରି ନାଇଁ ରାନ୍ଧିନ ବି ମୁଇଁ। ରାତିର ପଖାଲ୍ ଥିଲା, ସେଥିର୍ଲାଗି ବୋଲିକରି ଭଜା କରିଦେଲି ଆଉ ପଖାଲ୍ ଖାଇଦେଲୁ। ତ ଇଟା ବାହାରେ ନିକେ ଇଟା ଭିଡିଓ ଟିକେ ବନଉଥିଲି ବୋଧେ ସର୍ଟସ୍ ଲାଗି। ତ ଇଟା ଟିକେ ଭିଡିଓ କରିଦେଇଛେଁ। ଆଉ ଇନ ଗୁଟେ କଦେଲ୍ କେଣା, କାଏଁ ହେଲେ କି କିଏ ଜାନେ ଖରା ଦିନରେ କାଣା ବିଲକୁଲ ବି ମାନେ ବଡ଼୍ ବଡ଼୍ ନାଇଁ ହେବାର୍, ଏନ୍ତା ଛୋଟ୍ ଛୋଟ୍ ହିଁ ରହୁଛେ। ଆଉ ମନ୍ଦାର ଫୁଲ୍ ନିକେ ବହୁତଟି ମନ୍ଦାର ଫୁଲ୍ ଫୁଟୁଛେ। ଆଉ ଇଟା ଆମ୍, ଆଉ ଆମ୍ ନିକେ ମୁଇଁ କେନ୍ତା ଆମ୍ ହେବା ବୋଲିକରି ଇଟା ମାନେ ଜାନବାର୍ କେ ଯାଉଥିଲି, ତ ଇଟା କଞ୍ଚା ସୁଆଦିଆ ଆମ୍ ବାହାରିଛେ, ବହୁତ ହି ଟେଷ୍ଟ ଲାଗୁଛେ। ବାକି ବେଶୀ ବଡ଼୍ ବଡ଼୍ ସାଇଜ୍ ନାଇଁ ହେବାର୍, ଟିକେ ଛୋଟ୍ ଛୋଟ୍ ସାଇଜ୍ ହେଲେ ବି ବହୁତ ବଢ଼ିଆ ଟେଷ୍ଟ ଲାଗୁଛେ, ମାନେ କଞ୍ଚା ଖାଇବାର୍ ଆମ୍ ଏ। ଇଟା ରାତିରର୍ ଭିଡିଓ। ଆଉ ଯେନ୍ କିଚେନ୍‌ରେ ଇଲେକ୍ଟ୍ରିକ୍ କାମ୍ କରୁଥିଲେ ନିକେ, ଲାଇଟ୍ ଲୁଟ୍ରା ଲଗେଇ ନି ପାରଲି, ତ ମୁଇଁ ରନ୍ଧାବଢ଼ା ନାଇଁ କରିପାରିଲି ନ। ଅନ୍ଧାରେ କେନ୍ତା କରି ହେଲେ ମାନେ ରନ୍ଧାବଢ଼ା କରିବି? ଲାଇଟ୍ ଥିନ୍ ଟିକେ ନିକେ ଭଲ୍ ନାଇଁ ଲାଗେ। ଆଉ ନିକେ ମାନେ ରନ୍ଧା ଘର୍ ସବୁ ଖୋଲା ତଡ଼ା କରିଥିଲେ, ତ ବହୁତ ଟିକେ ଧୁଇଲ୍ ମାଏଟ୍ ହେଇଥିଲା, ବହୁତ ଅପରିଷ୍କାର ହେଇଥିଲା। ଆଉ ସେମାନେ ବୋଧେ 7, 7:30 ବଜେ ତକ୍ କାମ୍ କଲେ, ବହୁତ ରାଏତ୍ ତକ୍ କଲେ। ତ ମତେ ଆଉ ସଫା ସୁତରା କରବାର୍ କେ ବି ଟାଇମ୍ ନାଇଁ ମିଲଲା, ସେଥିର୍ଲାଗି ବୋଲିକରି ଆଉ ରନ୍ଧାବଢ଼ା ବି ନାଇଁ କରି ପାରଲିନ। ତ ଇଟା ସବୁ ଇଟା ବାହାରୁ ମଗେଇଛୁଁ। ଆଉ ଇଟା ଥିଲା ଗୁପଚୁପ୍, ନାନ୍ ଆଉ ତନ୍ଦୁର ଆଉ ଡାଲ୍ ଫ୍ରାଏ। ତ ସୁବିଧାଟେ ଅଛେ ବୋଲିକରି ନିକେ ବାହାରୁ ଆନିକରି ଖାଇ ଖୁଆ ବି ହେଇଯାଉଛେ। ଆଉ ଇହାଦେ ଯେତେ ବି ଗରମ ଲାଗୁଛେ ନିକେ, ମାନେ ଇ ଜିନିଷ୍ ମାନେ ଖାଇବାର୍ କେ ଭଲ୍ ନାଇଁ ଲାଗବାର୍, ରୁଟି ରୁଟା ରାତି। ଆଉ ପଖାଲ୍ ଟିକେ ନିକେ ବହୁତ ହି ଭଲ୍ ଲାଗୁଛେ ଖାଇବାର୍ ଲାଗି। ବାକି ଦିନେ ଅଧେ ଲାଗି ଚଲେଇଦମା। ଖାଇ ଖୁଆ କରି ନେକେ ଟିକେ ରେଷ୍ଟ ନେବାର୍ କଥା। ଆଉ ଦିପହର୍ ସାରା ନେକେ ମାନେ ସକାଲୁ ସନ୍ଧ୍ୟା ତକ୍ ଲାଇନ୍‌ଟା କାଟି ଦଉଛନ୍, ମଝିରେ ଦଉଛନ୍। ବାକି ଗୁଟେ କନେକ୍ସନ୍ ଅଛେ ଏସିର, ସେଥିର୍ଲାଗି ବୋଲିକରି ଟିକେ ମାନେ ଭଲ୍ ଲାଗୁଛେ ଦିପହରେ। ଆଉ ବାକି ସବୁଆଡ଼େ ଲାଇନ୍ ନେକେ କାଟି ଦେଇଛନ୍। ତ ଏଇଟା ଥିଲା ଆଜିର ଆମର ଭିଡିଓ। ଆପଣଙ୍କୁ ଯଦି ଭିଡିଓ ଭଲ୍ ଲାଗଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।